ଇତାର୍ ନାଁ କାଣା ଯେ ପହେଲା କହେବ। ଇତାର୍ ନାଁ ହେଲା, ଯେନ୍ମାନେ ବି ଜାନିଛ, ଯେନ୍ମାନେ ଚିହ୍ନିଛ, ସମସ୍ତେ ତ ଜାନିଛ ଇଟାକେ ବହୁତ ଭଲ୍ ଭାବେ, ଛୋଟ୍ ଛୁଆଟେ ବି ଜାନବା। କିନ୍ତୁ ଇତାର୍ ମେଡ଼ିସିନ୍ ବାବଦରେ କେହି ନାଇଁ ଜାନି। ଆମେ ଘିନିକରି ଖାଏସନ୍, କୁନୁଆ କମ୍ ଗଲେ ଖାଏସନ୍ ବୋଲି କହେସନ୍। ଆଉ ଲୋକମାନେ ଦେଖବ, ଆମର୍ ସମ୍ବଲପୁରୀ ଭାଷାରେ ଆମର୍ ଓଡ଼ିଆମାନେ ଯେନ୍ ଭଲ୍ କାମଟେ କରବାର୍ ଲାଗି ଯାଉଥିମା, ସେ ଜାଗାରେ ଯଦି ନାଇଁ ହେବା କାମଟା, ବେଲେ କେଲା ଖା ବୋଲବେ। ବେଲେ କେଲା ଖା ଯେନ୍ ବୋଲବା, ସେ ଜଣକ, ଯେନ୍ ମୁଇଁ କହେଲି ଜଣେକେ, ତାର୍ କାମ୍ ଯଦି ଭଲ୍ ନାଇଁ ହେଲା, ଖା କେଲା, କେଲା ଖା, ଏନ୍ତା କହେସନ୍ କି ନି? କିନ୍ତୁ ସେଟା ଭଲ୍ ଏ। ବୁଝମା ବେଲେ ସେ ମୁଇଁ ଯେନ୍ଟା କହିଛେଁ, ଭଲ୍ କଥା କହିଛେଁ। କେଲା ଖା, କେଲା ଖା ମାନେ ନାଇଁ କେଁ, କେଲା ଡେଲି ଯଦି ଯୁଡ଼େ କେଲା ଖାଇ ପାରମା ବେଲେ ପୁରା ଆମର୍ ତାକତ୍ ଲାଗୁଛେ। ମୁଇଁ ନିଜେ ଖାଏସି, ସେଥିର୍ ଲାଗି ମୁଇଁ କହିପାରୁଛେଁ, ପୁରା ତାକତ୍ କେବେ ନା କମେ। ମୋର୍ କାଣା ହଉଥିଲା, ମୋର୍ ଆଁଠୁ ମାନେ, ମୋର୍ ଗଏଁଠ୍, ଇ ଗଏଁଠ୍ ମାନେ ଏନ୍ତା ପୁରା ଦରଦ୍ ହୁଏ। ଦରଦ୍ ହେଇକରି ମାନେ ତାକତ୍ ନାଇଁ ଲାଗେ, ଦୁର୍ବଲ୍ ଲାଗେ। କେନ୍ ଜିନିଷ୍ଟେ ଉଞ୍ଚାମା ବେଲେ, କେନ୍ ଜିନିଷ୍ଟେ ଉଞ୍ଚେଇକି ଦେଖମା ବେଲେ ତାକତ୍ ନାଇଁ ଲାଗେ, ଦୁର୍ବଲ୍ ଲାଗ୍ସି। ସେଥିର୍ ଲାଗି ମୁଇଁ କେଲା ରେଗୁଲାର୍ ମାନେ 6 ମାସ୍ ତକ୍ ଖାଇଲି। ରେଗୁଲାର୍ 6 ମାସ୍ ପୁରା ଖାଇଲି। ମାଛ, ମାଂସ, ବରା, ପକଡ଼ି, ତେଲିଆ ଜିନିଷ୍, ଇ ଜିନିଷ୍ ମାନେ ନାଇଁ ଖାଇ। ବେଲେ ଇହାଦେ ପୁରା, ଇହାଦେ ବନ୍ଦ କରିନେଇଛେଁ, ନାଇଁ ଖାଇ, ନାଇଁ ଖାଇବାର୍, କିନ୍ତୁ ଦୁସରା ଆୟୁର୍ବେଦିକ୍ ଚେର୍ ମୂଲ୍ ମାନେ ଖାଏସି। ପୁରା ତାକତ୍ ଲାଗୁଛେ, କିନ୍ତୁ ବେଲେ ଦୁର୍ବଲ୍ ନାଇଁ ଲାଗ୍ବାର୍। ଯିଏ ବି ହେନ୍ତା ସୋଇଜ୍ ଖାଇଲେ ବି ଚଲବା, ଆରୁ ଦୁର୍ବଲ୍ ଯିଏ ଅଛେ ଖାଇଲେ ବି ଚଲବା। କେଲାଟା ଏନ୍ତା ଜିନିଷ୍ ଏ, ଯିଏ ବି ବିଝାବା, ଯିଏ ବି ଖେଚଡ଼୍ କରବା, କେଲା ଖା ଯିଏ ବୋଲବା ବୋଲି ଭଲ୍ ଏ। କେଲା ହିଁ ଖାଏବ। କେଲା ଖାଏବାର୍ ମତଲବ୍, ଯେ ସେ କହେବାର୍ ମତଲବ୍ ବି କେଲା ହିଁ ଖାଏବ। କେଲା ଖାଇକରି ଦେଖ, 2-4 ମାସ୍ ଖାଇକରି ଦେଖ, କେନ୍ତା ତାକତ୍ ଲାଗୁଛେ, କେନ୍ତା ଦୁର୍ବଳିଆ ଲୋକ୍ ପୁରା ତାକତ୍ ହଉଛେ। ଆମେ ବହୁତ୍ ପଇସା ପତର୍ ଖର୍ଚ୍ଚା କରୁଛୁଁ ବାହାରେ, କିନ୍ତୁ ଆମେ କେଲା ଖାଇକରି ଯଦି ଆମେ ତାକତ୍ ରଖମା, ଆମେ ଡକ୍ଟର୍ ପାସେ କାହିଁ ଯିମା? ପଇସା ପତର୍ ବହୁତ୍ ବଞ୍ଚିବା ଗଲେ, ଆର୍ ଆମେ ଦୁର୍ବଲ୍ ନାଇଁ ହଉ, ଦୁର୍ବଲ୍ ଯଦି ହେଇଥିମା ବେଲେ ବି ଭଲ୍ ହେଇପାରମା। ଆଉ ଆଜିକାଲି ଦେଖମା ବେଲେ ବହୁତ୍ ବେମାରୀ ଚାପି ଆଉଛେ, ବହୁତ୍ ବହୁତ୍ ବେମାରୀ, ଟିକେ ଅଛି ନି, ବହୁତ୍ ବେମାରୀ। ଏବେ ମୁଇଁ ଗୁଟେ ଦେଖିଥିଲି, କେନ୍ ଗାୟକର୍ ଗୁଟେ, ତାର୍ ଫଟୋ ଗୁଟେ ଦେଇନେମି, ସେ ଗାୟକର୍ର ଚେହେରା ଦେଖବ, ଆଉ ସେ କେନ୍ତା ହେଲାନ ଯେ ଖାଲି କହେବ। ତାର୍ ଚେହେରା ଦେଖବ, ତାହାକେ ପୁରା ଦୁର୍ବଲ୍ କଲାନ, ତାର୍ ଚେହେରା ପୁରା ଅଲଗା ହେଇଗଲାନ। ହେନ୍ତା ସତର୍କ ହେଇକରି ଆଜଠାନୁ ସତର୍କ ହ, ଆର୍ ସତର୍କ ହେଇକରି ସବୁ ଜିନିଷ୍କେ ଖୁଆ ପିଆ କର, ଦେଖବ ବେମାରୀ କେତେବେଲେ ଆଟାକ୍ କରି ନାଇଁ ପାରେ। ମୋର୍ 15 ବରଷ୍ ହେଲାନ, ଯେନ୍ ବେମାର୍ ମାନେ ଥିଲା, ମୋର୍ କିଡନୀ ଫେଲ୍ ଥିଲା, ମୋର୍ ଆର୍ ଅନେକ୍ କଥା ଥିଲା, ମୋର୍ ଆଁଠୁ ଗୋଡ଼୍ ଗଏଁଠ୍ ମାନେ ଦରଦ୍ ହଉଥିଲା, ସେଥିର୍ଲାଗି ମୁଇଁ ଏନ୍ତା ଆୟୁର୍ବେଦିକ୍ ଜିନିଷ୍ ମାନେ ଖାଏସି, ଇହାଦେ ପୁରା ପୁରା ଟିପ୍ ଟପ୍ ଅଛେ, କିଛି ଅସୁବିଧା ନାଇଁ। ରାତିର୍ 12 ବଜେ ବାସି ପଖାଲ୍ ଦେବ ଖାଏମି। ଇହାଦେ ବର୍ତ୍ତମାନ 12 ବଜେ ବାସି ପଖାଲ୍ ଦେଲେ ବି ଖାଇପାରସି। ମତେ ଏସିଡ୍ ନାଇଁ ହୁଏ, କିଛି ନାଇଁ ହୁଏ। ମୁଇଁ ହେନ୍ତା ମେଡ଼ିସିନ୍ ମାନେ, ମାନେ ଚେର୍ ମୂଲ୍ ମାନେ, ମୁଇଁ ଯାହା ଭିଡ଼ିଓ ବନେଇଛେଁ, ଯେତ୍କି ବି ବନଉଛେଁ ବୋଲେ ସବୁ ଚେର୍ ମୂଲ୍ ମାନଙ୍କର୍ଟା। ଆଉ ସେ ଚେର୍ ମୂଲ୍ ଖାଇକରି ମୁଇଁ ଇହାଦେ ପୁରା ଟିପ୍ ଟପ୍ ଅଛେଁ, ମାନେ ଡକ୍ଟର୍ ପାସ୍କେ ହେତ୍କି ନାଇଁ ଯିବାର୍। ମୋର୍ ଇ ଜାନକାରୀ, ମୋର୍ ଇ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହେବ, ଆର୍ ଭଲ୍ ଲାଗିଥିବା ବେଲେ ଲାଇକ୍ କରବ, ସେୟାର୍ କରବ ତୁମର୍ ସାଙ୍ଗସାଥି ମାନଙ୍କର୍ ନିକେ। ଦେଖବ ସେମାନେ ଭଲ୍ ହେଇଯିବେ। ଆଉ ମତେ ଟିକେ ସପୋର୍ଟ କରବ, ମୋର୍ ଚ୍ୟାନେଲ୍ ଆଗକେ ବଢ଼ବାର୍ ଲାଗି ସବସ୍କ୍ରାଇବ୍ ଜରୁର୍ କରବ। ଜୟ ହିନ୍ଦ।